ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆମର ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ଆମେ ସ୍ୱାଗତ ଜଣାଉଛୁଁ। ଆଉ ଦେଖିପାରୁଥିବେ, ଏଇଟା ଆପଣମାନେ ଭାବୁଥିବେ ଯେ ଏଇଟା କାଣା ହଉଛେ ବୋଲିକରି। ଆଉ ଆମେ ଯାଉଥିଲୁ ଏଇଟା କନଖିଣ୍ଡା ନା, ତାମାନେ ଆଉ ଏମଜି ଆଉ ମୁଇଁ ଯାଉଥିଲୁ। ହରିହଙ୍ଗ ଆଗରୁ ନାନୀ ଘରେ ଥିଲା, ତ ଆମେ ତାହାକେ ନେଇ ଯାଉଥିଲୁ। ଆଉ ଆମର ପାଖେ ଟିକେ ଟାଇମ୍ ଥିଲା, ସେଥିର୍ଲାଗି ଆମେ ଏଠାନେ ଅଟକି ଦେଲୁ। ଆଉ କାଣା ହେସି କି ଗୁପଚୁପ୍ ଦେଖିଲେ, ଗୁପଚୁପ୍ ଠେଲା ଦେଖିଲେ ରହି ନା ହୁଏ, ସେଇ ଜାଗାରେ ହିଁ ପାଦ ଅଟକି ଯାଏସି। ବାକି ଯଦି ଭିଡ଼ କିଛି କାମ ଥିବା ବେଲେ ରହି ନା ହୁଏ। ଆମେ ଟିକେ ଫ୍ରିରେ ଥିଲୁ, ଯିବାର ଥିଲା ଖାଲି, ଆମର କିଛି ଏନ୍ତା କାମ ନଥାଇ ଯେହେତୁ, ତ ଆମେ ଅଟକି ଗଲୁ ଏଠାନେ। ଆଉ ଗୋଟେ ଗୁପଚୁପ୍ ଖାଇଲୁ। ଗୁପଚୁପ୍ ତ ବହୁତଟେ ଖାଏସୁଁ, ସବୁବେଲେ ପ୍ରାୟ ଦିନ ଖାଉଛୁଁ, ହେନ୍ତା କିଛି ନାଇଁ। କିନ୍ତୁ କାଏଁ କି ଗୁଟେ ଗୁଟେ ଜାଗାର ଗୁପଚୁପ୍ ବହୁତ ବଢ଼ିଆ ଲାଗ୍ସି। ଆଉ ଇନୁର ଗୁପଚୁପ୍ କେନ୍ତା ଲାଗ୍ବା, ଅଟକି ଦେଲୁ, ଖାଇଲୁ। ଆଉ ଖାଇଲା ପରେ ହିଁ ଜଣା ପଡ଼ଲା କେନ୍ତା ଲାଗ୍ଲା ଯେ, ଆଉ ଯେନ୍ଟା କି ଆପଣମାନଙ୍କୁ ଆମେ କହିଛୁଁ କେନ୍ତା ଲାଗ୍ଲା ଯେ। ଆଉ ଏମଜି ତ ତିନି ଥର ପ୍ରାୟ ଖାଇଦେଲେ, ତିନି ଥର ପାଖାପାଖି ଖାଇଲେ, ମୁଇଁ ଦୁଇ ଥର ଖାଇଲି। ଆଉ ପଧାନପାଲିନୁ ଗୁପଚୁପ୍ ଦେଖିଲି, ଆଉ ବହୁତ ବଢ଼ିଆ ଗୁପଚୁପ୍ ମୋର୍ ବହୁତ ପସନ୍ଦ ଲାଗ୍ସି, ହେଥିର୍ଲାଗି ମୁଇଁ ଗୁପଚୁପ୍ ଇଟା ଖାଉଛେ। ଆଉ ଗୁପଚୁପ୍ ବହୁତ ପରଫେକ୍ଟ ବନିଛେ, ଆଉ ପୁରା ଦେଖୁନ୍, ପୁରା କୁରୁମ୍ କୁରୁମ୍ ଆବାଜ ଆସୁଛେ, ବହୁତ ବଢ଼ିଆ ଲାଗୁଛେ, ଆଉ ବହୁତ ଟେଷ୍ଟଫୁଲ୍ ବନା ହେଇଛେ, ଆଉ ପୁରା ସବୁ ପୁରା ଗୁଟେ ବି କେନ୍ସିଟା ବି କ୍ରେଚ୍ ନାହିଁ, ସବୁ ପୁରା ଭଲ ବନିଛେ, ବଢ଼ିଆ ବହୁତ ଟେଷ୍ଟ ଲାଗୁଛେ। ଆଉ ଭାଇ କେନ୍ ହିସାବେ ବନଉଛନ୍, ଆଉ କେନ୍ତି ବନଉଛନ୍, ଆଉ କେତେ ମେହନତ କରି ବନଉଛନ୍, ତାକର୍ନୁ ଟିକେ ଆମେ ଜାନ୍ମା, ଏତେ ଟେଷ୍ଟ କେନ୍ତି କରି ଆନୁଛନ୍ ଯେ। କାଣା କାଣା ଦେସ ଏଥୁନ୍ ଯେ ଏତେ ଟେଷ୍ଟ ଲାଗୁଛେ? ଏଟା ମୋର୍ ମସଲା ଅଛି। ହେଁ? ଧନିଆ, ଜିରା। ହଁ। ସବୁ, ମତଲବ, ସବୁ ଅଖା ମସଲା ଅଛି। ହଁ। ଭାଜି କରି ଯେନ୍ କରବା, ଧନିଆ ପତ୍ର। ତାମାନେ ପାନି ବି ଯେନ୍ ବନଉଛ ବି ବହୁତ ବଢ଼ିଆ ଲାଗୁଛେ, ଟେଷ୍ଟ ଆସୁଛେ। ଏଠି ଆମ୍ ଅଦା, ହଁ, ରସୁଣ, ଅଦା, ହଁ, ମିର୍ଚା, ଭୃସୁଙ୍ଗା ପତର, ପୁଦିନା ପତର। ସବୁ ଦେଇକରି। ସବୁ ଦେଇକରି। ଆଉ ତାମାନେ ଇଏ ଯେନ୍ ଆଲୁ ବି ବନଉଛ ବି ବଢ଼ିଆ, ବହୁତ ବଢ଼ିଆ ଲାଗୁଛେ ତ। ଆଲୁ ବି ଟେଷ୍ଟ, ତାମାନେ ଏଇ ଯେନ୍ ସବୁ ଜିନିଷ୍। ହଁ। ମସଲା ଲାଗି। ମସଲା। ମସଲା ଲାଗି ନା, ମସଲା ଲାଗି ଟେଷ୍ଟ ସବୁ। ଦେଖୁନ୍, ପୁରା କହୁଛନ୍ କି ଏଥିରେ ପୁରା ବୋରି ଭରକେ ଭରି କରି ପୁରା ଆନସନ୍। ଆଉ ପୁରା କେତେ ସରିଗଲାନ ଦେଖୁନ୍। ଆଉ ତାକର ସବୁ ପ୍ରତିଦିନ। ଦୋକାନଟା କେତେବେଳେ ଲଗାଲନ? 9 ବଜେ ସକାଲେ। 9 ବଜେ ଲଗାଲେନ, ଇହାନି 1 ବଜାରେ ଅଧା ପୁରା ସରିଗଲାନ। 4 ବଜେ ତକ୍ ଆଉ ଏଇଟା କିଛି ନା ଥାଏ। ତାର୍ ପରେ ପରେ ସ୍କୁଲକେ ନେବେ, ସ୍କୁଲରେ ବି ଯେନ୍ ଛାତ୍ରମାନେ ବି ଖାଉଥିବେ, ଏଇଟା ବହୁତ ମାନେ ଇଏ ବହୁତ ପସନ୍ଦ କରସନ୍, ଛୋଟ ଛୋଟ ଛୁଆମାନେ ବି ଖାଇବାର୍ ଲାଗି ପସନ୍ଦ କରସନ୍। ଭଲ୍ ଲାଗୁଛେ। ରାଗ ଲାଗି ଯଦି କହିବେ ବୋଲେ ମିର୍ଚା ଦେବେ, ରାଗ ନା ଖାଏ ବୋଲେ ମିର୍ଚା ନା ଖାନ୍। ଆଉ ବହୁତ ବଢ଼ିଆ ଟେଷ୍ଟ ଲାଗୁଛେ। ଟିକେ ରାଗ ଦେଲେ ବି ବହୁତ ଟେଷ୍ଟ ଲାଗୁଛେ, ନା ଦେଲେ ବି ତାର୍ ଟେଷ୍ଟ ଲାଗୁଛେ। ଶୁଖା ବାଲା ବି ବନଉଛନ୍, ଯେନ୍ତା ଦହି ବାଲା ବି, ଆଉ ବଢ଼ିଆ ଲାଗୁଛେ। ଆଉ ମିଠା ଯଦି ଖାଇବେ ବେଲେ ମିଠା ବାଲା ବି କରୁଛନ୍, ଦହି ବାଲା ବି। ମିଠା ଗୁପଚୁପର ବି କରୁଛନ୍, ଦହି ଗୁପଚୁପର, ପାନି ଗୁପଚୁପର, ପାନି ଫିର୍ ଏକ୍ସଟ୍ରା ଆନିଛନ୍। ଦେଖୁନ୍ କେତେ ତାକର, ଗୁଟେ ଡବା ସରିଗଲାନ, ଫେର୍ ଗୁଟେ ଏଇଟା ଅଛେ। ଆଉ ଏଥିରେ ବି ଡେଲି ତମର କମାନି କେତେ ହଉଛେ ଭାଇ ଏଠୁ? ଡେଲି ହେଇଯାଉଛି 2000-2500 ଟଙ୍କା। 2000-2500ରେ ତମର ଖର୍ଚ୍ଚା ବର୍ଚ୍ଚା କାଟିକରି କେତେ ବଞ୍ଚୁଥିବା ଆନୁମାନିକ? 1000-1200 ଏନ୍ତା। ବୋଇଲେ ତମର ତ ମାନେ ପରିବାର ପୁରା ଆରାମସେ ଚଲେଇ ହଉଛେ ନାଇଁ କି? ହଁ। ମାନେ ଏଇଥିରେ ବହୁତ ଶାନ୍ତି ଲାଗୁଛେ ନାଇଁ? ଶାନ୍ତି ଅଛି। ନିଜର ଏରିଆ ବି ଭଲ ଅଛି। ଏରିଆ ବି, ହଁ। ନିଜର ସେଲ୍ଫ ବିଜନେସଟା ଠିକ୍ ଅଛି ନାଇଁ କି? ଦେଖିଲେ ତ ଆଜ୍ଞା, ଗୁପଚୁପରେ ବି ମେହନତ, କେତେ ମେହନତ କରି କରି ଆପଣମାନେ ତାମାନେ ଟିକେ ମେହନତ କଲେ ବି, ତାମାନେ ଏତେ ବେଶୀ ମେହନତ ନାଇଁ କଲେ ବି ଆପଣମାନେ ମାନେ ଗୁପଚୁପ ଖାଲି ବସି ନାଇଁ ଥାଇକରି ବି ଜଣେ ଗୁପଚୁପ ବେପାର କରିକରି ମାନେ ନିଜର ପେଟ୍ କେନ୍ତା ପୋଷି ପାରୁଛନ୍ ଦେଖିପାରୁଛନ୍ ତ। ଆଉ କାଣା ଆଗକେ ଆପଣ କହେମି? ଆଉ ଯଦି ସାଇଡ୍‌ରେ ଆସୁଛନ୍ ବୋଲେ ଇନୁ ଅଟକିବେ, ଇନୁ ଠେଲା ତାକର ଲଗାସନ୍। ହଁ, ପଧାନପାଲିର ଅଛେ ନାୟକ ହୋଟେଲ ପାଖେ। ନାୟକ ହୋଟେଲ ତ ସମସ୍ତେ ଜାନିଛନ୍, ଟୋଲଗେଟ୍‌ର ଯେନ୍ ବୋର୍ଡ ଅଛେ ତାର୍ ପାଖେ ଏଇଟା, ଇନୁ ଅଟକିବେ। ଆଉ ଆପଣମାନେ ଗୁପଚୁପ୍ ଖାଇ ଦେଖିବେ, ବହୁତ ଟେଷ୍ଟ ଲାଗ୍ସି। ଆମେ ହେନ୍ତେ ସବୁ ଭିଡିଓ ନା ବନୁ, ଆମକୁ ଯେନ୍ଟା ଭଲ୍ ଲାଗ୍ସି ଆମେ ସେଇ ଭିଡିଓ ହିଁ ଆପଣମାନଙ୍କୁ ଦେଖାସୁଁ। ହେନ୍ତା ତ ଚାହେଁବେ ବେଲେ ଗୁପଚୁପ୍ ବାଲା ଭରି ପଡ଼ିଛନ୍ ସବୁଆଡ଼େ, ବାକି ଯେନ୍ ଜିନିଷ୍ ଆମକୁ ଭଲ୍ ଲାଗ୍ସି ସେଥିର୍ ଭିଡିଓ ହିଁ ଆମେ ଲୁକୁ ଦେଖାସୁଁ, କାଏଁ ସେମାନେ ମାନେ ପସନ୍ଦ କରବେ ସେ ଜିନିଷ୍‌କେ, ଠକେ ନା ପଡ଼ବେ ବୋଲିକରି। ତ ଖାଇ ଦେଖିବେ, ବହୁତ ବଢ଼ିଆ ଦଉଛନ୍ ବି, 10 ଟଙ୍କାରେ ଛଅଟା ଦଉଛନ୍, ତାର୍ ସାଙ୍ଗେ ଶୁଖା ପାପଡ଼ି ବି ଫ୍ରି, ସମସ୍ତଙ୍କୁ ବହୁତ ପସନ୍ଦ ଲାଗ୍ସି। ଆଉ ଗୁପଚୁପ୍ ତ ଗୁଟେ ମାଉଦୁଆଟି ମାନେ ଦେଖିନେଲେ କି ସହି ନା ହୁଏ, ତ ହେଥିର୍ଲାଗି ଇନୁ ଅଟକିବେ। 7ଟା 8ଟା ବି, ହଁ, ନୂଆ କଷ୍ଟମର ଆଇଲେ 7ଟା 8ଟା ବି ଦେଇଦେବେ। ଆଉ ତାକର ବ୍ୟବହାର ଏତେ ବସ୍ ଭଲ୍ ଲାଗଲା ବୋଲି ମୁଇଁ ତାମାନେ ତିନି ଥର, ଉପରେ ତିନି ଥର ଖାଇସାରିଲିନୁ। ଆଉ ମମତା ଖାଇଲେ ଦୁଇ ଥର, ମୁଇଁ ତିନି ଥର ଖାଇଲିନୁ। ମତେ ବହୁତ ଭଲ୍ ଲାଗଲା। ଫେର୍ ବି ସେ ଦେଇଛନ୍ ଆଉ ଟିକେ ତାମାନେ ମିଠାରେ ସେ ଯେନ୍ ଖାଇସାରିଲା ପରେ ଯେନ୍ ଦେସନ୍ ପାପଡ଼ି, ଦେଖୁନ୍ ସେ ପାପଡ଼ି ବି କେତେ ଟେଷ୍ଟ, କେତେ ବଢ଼ିଆ ବନେଇଛନ୍। ଦୁଇଟା ଦେଇଛନ୍ ଦେଖୁନ୍। ତ ଆସବେ ଥରେ ଆଉ ଏନ୍ଜୟ କରବେ। ଆଶା କରୁଛେଁ ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା ଭିଡିଓଟା। ଆଉ ଗୁପଚୁପ୍ ଆମର ଖାଇବାଟା ଆର୍ ଭିଡିଓ ବନାବାଟା କେନ୍ତା ଲାଗଲା, ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଭିଡିଓକେ ଯେତ୍କି ପାରୁଛନ୍ ସେୟାର କରବେ। ରହୁଛୁ, ଆଜିର ଭିଡିଓଟା ହେତ୍କି ହେ। ବାଏ ବାଏ।